ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ନୂଆ ମୋ ଚ୍ୟାନେଲ୍ରେ ଯୋଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା ଟିକେ ପୁରା ଦେଖୁନ୍ ଆର୍ ଟିକେ ଆପଣମାନେ ଟିକେ ସପୋର୍ଟ କରୁନ୍। ତ ଇହାଛିନି ଟାଇମ୍ ହେଲାନ କେତେ, 8 ବାଜିଛେ। ଆଜି ଟିକେ ଜଲ୍ଦି ମୋର୍ ପୂଜା ପାଠ ସରଲା ଆଉ କପଡ଼ା ଲତା ବି କାଞ୍ଚିଛେଁ, ବାକି ଟିକେ ଜଲ୍ଦି ସରଲା, କାଏଁଥିର୍ ଲାଗି ନାସ୍ତା ବନାବାର୍ ନାଇନ। ଆଉ ନାନୀ ଘରେ ଇଟଲି ବନଉଛନ୍। ତ ରାତିରେ ସବୁ ରେଡ଼ି କରି ରଖା ହେଇଥିଲା, ଆଉ ଆଜି କାନେ କେଁ ସକାଲୁ ସେମାନେ କରୁଛନ୍। ତ ରାତି ଟିକେ ଯଦି ସବୁ ଜିନିଷ୍ ରେଡ଼ି କରିଥିବ ନି କେଁ, ପହଁତିଆରୁ ଟିକେ ଜଲ୍ଦି ହେଇଯାଏସି। ଆଉ ଛୁଆମାନଙ୍କର ଟିଫିନ୍ ନେବେ କିନି, ଆଉ ଇଟଲି କଲେ ଆମେ ବେଶୀ କରସୁଁ ସମସ୍ତଙ୍କର ଖାଇବାର୍ ଲାଗି। ଆଉ ନାସ୍ତା ବନାଲେ ଛୁଆମାନଙ୍କର ଲାଗି ଟିକେ ରୁଞ୍ଚି କରି କରି ମୁଇଁ ତାଙ୍କୁ ଟିଫିନ୍ ଦେଇକରି ପଠେଇ ଦେସି। ତାପରେ ସେମାନେ ସୁସ୍ତା ଫେର୍ କରି କରି ଖାଉଥିସନ୍। ତ ଏଇଟା ଦେଖୁନ୍, ମୁଇଁ ଉଠଉଛେଁ ମୋର୍ ସାନ୍ ଛୁଆକେ, ସେ ଉଠବାର୍ ନି। ଏ ଉଠ୍, ଉଠ୍। ଆଉ କେନ୍ତା ଶୁଇଛେ ଦେଖୁନ୍, ସବୁ ପୁରା ବେଡସିଟ୍ ପତର୍ ସବୁ ଦେଖୁନ୍ ଉଡ଼ିକରି, ଶାଢ଼ୀ ସୁଢ଼ା ଯାହା ଥିବା। ଶୀତ୍ କଲେ ନି କେଁ ଉଡ଼ିକରି ଶୁଇଛେ। ରାତି ଯାକ ତ ଉଠବାର୍ ନି, ବାକି ପହଁତିଆ ଆଡ଼େ ହେଲେ ସେ ଉଡ଼ିକରି ଶୁଇଛେ। ଆଉ ମୁଇଁ ଯାଏସିଁ ଟିକେ ଆଇରନ୍ ମାରମି ପହେଲା। ଆର୍ ତାଙ୍କର୍ ସାର୍ଟ ପ୍ୟାଣ୍ଟ କାଲି ମୁଇଁ ଆଇରନ୍ ନାଇଁ ମାରି, ମାର୍କେଟ ପଲାଲି କିନି, ତ ଆସ୍ଲାକେ ଟାଇମ୍ ହେଲା, ତ ହେଥିର୍ ଲାଗି ମୁଇଁ ଆଇରନ୍ ନାଇଁ ମାରିନ। ଇହାଦେ ମୁଇଁ ମାରମି, ଆଉ ସେମାନେ ତାପରେ ସ୍କୁଲ ଯିବେ। ଦେଖୁନ୍, ଯାହା କିଛି ହେବା ଟିକେ ରହିଛେ, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଖୁଆ ପିଆ ସରଲାନ। ଆଜି ଘରେ ବନା ହେଇଥିଲା ଇଟଲି, ଯେନ୍ଟା କି କହେଲି, ନାନୀ ଘରେ ବି ଖାଇ ସାରଲେନ। ଆଉ ଗୁଟେ ନାନୀ ନେନ କାଏଁ ସେ, ସେମାନେ ଯାଇଛନ୍ ମନ୍ଦିର୍, ଆଉ ସେମାନଙ୍କର ଖୁଆ ପିଆ 11 ବାଜି ଯାଏସି। ତ ଏଇଟା ଦେଖୁନ୍, ମୋର୍ ଖୁଆ ସରଲାନ। ଆଜି ଟିକେ ମୋର୍ ବହୁତ ଟିକେ କାମ୍ ଅଛେ, ଯେନ୍ଟା କହେଲି କି ଚୁନ୍ ଟିକେ ବୁତରେଇଛେଁ। ତ ଚୁନ୍ ବୁତରେଇଛେଁ, ତ ହେଟା ମୁଇଁ ଟିକେ ଘଷି ଦେଖମି, ଯଦି ଚରବା ତ ଥୁଇଦେମି, ନାଇଁ ଚରଲେ ନେକେ ହାତ୍, ତ ସେଟାକେ ଟିକେ କରି ଦେଖମି। ତ ଏଇଟା ଦେଖୁନ୍, ଟିକେ ସୁରଷୋ ବେସାର୍ ବାଟି ପକଉଛେଁ, ଯେନ୍ଟା କି ଚିଞ୍ଚଡ଼ା ସିଝା ହେଇଛେ। ତ ଚିଞ୍ଚଡ଼ାକେ ଆଜି ତରକାରୀରେ ବନା ହେବା, ଆଉ ବହୁତ ବଢ଼ିଆ ଲାଗ୍ସି ନା ଚିଞ୍ଚଡ଼ା ତରକାରୀ କି ଲାଉ ତରକାରୀ। ବାକି ମତେ ଚିଞ୍ଚଡ଼ା ଭଲ୍ ନାଇଁ ଲାଗେ, ଲାଉଟା ଟିକେ କରି ଭଲ୍ ଲାଗ୍ସି, ବାକି ଚିଞ୍ଚଡ଼ା ମତେ ବାସ୍ନା ଆସ୍ଲା ବାଗିର୍ ଲାଗ୍ସି, ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ଫେର୍ ବି ରାନ୍ଧବାର୍କେ ପଡ଼ବା ଏକା, ନାନୀ ଘରେ ଟିକେ ପସନ୍ଦ କରସନ୍ କିନି, ତ ହେଥିର୍ ଲାଗି ମୁଇଁ ରାନ୍ଧି ପକାସି। ଲେସୁନ୍ ଟିକେ ଦେବେ କିନି ବେସାରେ ତ ଆଉ ବଢ଼ିଆ ଲାଗ୍ସି, ତାର୍ ବାସ୍ନା ଟିକେ ଆସୁଥିବା ତ। ତ ଏଇଟା ଦେଖୁନ୍, ଛୁଆମାନେ ସମସ୍ତେ ଗଲେନ, ତାପରେ ଇ କାମ୍ ଧନ୍ଦା ଟିକେ କଲେ ହେବା, ନାଇଁ ହେଲେ ତ ନାଇଁ ହୁଏ ଛୁଆମାନେ ଥିଲେ। ଇଟା ଫେର୍ ଗଣେଶ ପୂଜା ଆଘ ଦିନୁ ଯଦି ଛୁଟି ହେଲା ନାଇଁ କେଁ, ତ ଆର୍ ଫୋନ୍ ବି ନାଇଁ ପାଅ କି ଆଉ ଛୁଆମାନଙ୍କରନୁ ଆଉ କେନ୍ ଆଡ଼େ ଖସରେଇ ଉଲଗେଇ ବି ନାଇଁ ପାର। ତ ହେଥିର୍ ଲାଗି ଆଜି ଫେର୍ ଉଆଁସଟା ତ କିଛି ବି ନାଇଁ କରି ହୁଏ। ତ ଦେଖୁନ୍, ଉଆଁସ ବେଲେ ନାଇଁ କେଁ ଆମର୍ ଗାଁ ମାନକୁ କେତେ ଟିକେ ଗହଲ୍ ଚହଲ୍, ତାର୍ ମାନେ ଆମେ ତ ବହୁତ ଟିକେ ପୁରା ଖୁସ୍ ହଉଁ, ଯେନ୍ତା କି ଛୋଟ୍ କୁଲା, ତାପରେ ଯେ ଜାଙ୍ଗ୍ରି ହେନ୍ତାଟା ଧରିକିରି କେତେ ଚନା କେନ୍ ପ୍ରକାରର ଲିଆ ଲଡୁ ଦେଖବ। ଆଉ ଇହାଛିନି ହେନ୍ତାଟା ଦେଖବାର୍ କେ ବି ନାଇଁ ମିଲବାନ। ତ ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ କେ ଯାଉଛେଁ ମୂଷାକାନି ବ୍ଲାଉଜରଟା। ତ ଦେଖିବେ, ଆପଣମାନେ ଯଦି ମୂଷାକାନି ସିଲଉଛନ୍ ତ ଜାନିଥିବେ, ଯଦି ନାଇଁ ସିଲାବାର୍ ଯେନ୍ମାନେ ନାଇଁ ଜାନି, ତ ସେମାନେ ଟିକେ ପୁରା ଭିଡ଼ିଓକେ ଦେଖୁନ୍। ଆଉ ଇଟା ଦେଖୁନ୍, ଯେନ୍ ପହେଲା ଭି ପଟି ଆମେ କାଟିଥିସୁଁ, ତ ସେଇ ଭି ପଟି ହିସାବେ ଆଉ ଗୁଟେ ଆମକୁ ଡବଲ୍ ଭି ପଟି କାଟବାର୍ ଥିସି। ତ ଦେଖୁନ୍, ଏଟା ଗୁଟେ ସାଇଡ୍ ମୋର୍ 4.5 ଅଛେ, ଆଉ ଗୁଟେ ସାଇଡ୍ 3.5 ଅଛେ। ତ ଇଟା ମୁଇଁ ସିଲଉଛେଁ 32 ସାଇଜ୍ର ଡବଲ୍ କଟୋରୀ ବାଲା ବ୍ଲାଉଜ୍। ତ ଭାବିଲି କାଲି କାଟିଛେଁ ଯେନ୍ କାଲେ ଆଜି ସିଲେଇ ଦେସିଁ ବୋଲିକରି, ନାଇଁ ହେଲେ ନାଇଁ କେଁ ନୂଆଖାଇ ଲାଗି ଇଆଡ଼୍ ସିଆଡ଼୍ କପଡ଼ା ହେଇଗଲେ ଖେର୍ କେନୁ ପାଏବ କହ। ଆଉ ଅଲଗା ଲୋକର୍ଟା ଡର୍ ଲାଗ୍ସି, ଆଉ ନିଜର୍ଟା ହେଲେ ସିନା ଜାଣା ଗୁଟେ ହଜଲେ ବି ଟିକେ ମେକଅପ୍ କରିଦେବ, କେନ୍ ଆଡ଼ୁ ଟିକେ ଆନିକରି ଟିକେ କପଡ଼ା ଟିକେ ଆଡ଼ଜଷ୍ଟ କରିକି ଲଗେଇ ବି ଦେବ। ବାକି ଅଲଗା ଲୋକର୍ଟା ଫେର୍ ଭଏନା ଦିଆ ପଡ଼୍ସି। ମୁଇଁ କେତେ ଟେଲର୍ ଲୋକ୍ ଦେଖିଛେଁ, ସେମାନେ ଭଏନା ଦେସନ୍। ତ କାଟେ ଦେଖେ ନା ଦେଖେ, ଏନେ ମୋର୍ ନାତେନ୍ଟେ ସିଲଉଥିଲା କିନି, ତ ସେ ସବୁଦିନ, ସବୁଦିନ ବେଲେ ଚୁଲେନ ଏତେ କପଡ଼ା ଭଏନା ଦେଇଛେ ଯେ ନାଇଁ କହନ। ତାର୍ ସିଲାବା ଲାଭ୍ ଯେତ୍କି ନାଇଁ ନେଗା, ସେ କପଡ଼ା ହେତ୍କି ଭଏନା ଦିଏ। ତ ମୁଇଁ ତାହାକେ କୁହେଁ, ତ କପଡ଼ା ଭଏନା ଦଉଛ ତ କାଏଁ ଲାଭ୍ ବୋଲିକରି। ବାକି ମୁଇଁ ଯେତେ ଦିନୁ ସିଲାଲିନ ନାଇଁ କେଁ, ମୋର୍ନ ହେତେ ନାଇଁ ସିଲନ୍, ବାକି ମୁଇଁ ଯେତେ ଲୋକଟା ସିଲାସିଁ, ମୁଇଁ କାହାରଟା ହେନ୍ତା ଖରାପ୍ ନାଇଁ ହେବା ତାଲି, ଆଉ କିଏ ମୋର୍ ନିକେ ଡବଲ୍ ଏନ୍ତା କହିବି ନାଇଁ ଆସ୍ବା ତାଲି କି ଏନ୍ତା ହେଲା ବୋଲିକରି। ହଁ, ଟିକେ ଢିଲା ହେସି ତ ସେମାନେ ଠିଆସନ୍, ଆଉ ମୁଇଁ ଟିକେ ଫିଟିଂ ମାରିଦେସିଁ ତ ଆରାମସେ ହେଇଯାଏସି। ତ ହେନ୍ତା ହେଇଛେ। ତ ଏଇଟା ଦେଖୁନ୍, ମୁଇଁ ଦୁଇ କଟୋରୀକେ ଦେଖୁନ୍, ଏଇଟା ଜଏନ୍ କରିଦଉଛେଁ ପହେଲା। ତ ଆଜି କାନି କେଁ ମିଲ୍କି ବି ପଢ଼ି ଯାଇଛେ। ମିଲ୍କି ଯଦି ପଢ଼ି ଯିବା ନାଇଁ କେଁ, ଘର୍ ଟିକେ ଛିନା ଲାଗ୍ସି, ନାଇଁ ହେଲେ ସେ ମୋର୍ ହେଲ୍ପ କରୁଥୁସି ଏଠାନେ ବସିକରି। ମୋର୍ ହେଲ୍ପ କଲେ କାଁ କରବ, ମତେ ବହୁତ ଟିକେ ଚିନ୍ତା ଲାଗୁଥୁସି। କାଏଁଥିର୍ ଲାଗି ଚକାକେ ଧରି ପକାସି, ସୁଜି ଯେନ୍ ଯାଉଛେ ହେଟାକେ ଧରି ପକାସି, ଟେକି ଦେସି ଗୁଡ଼ାକେ, ବଏଲେ ବଢ଼ିଆ ଫଟଫଟ କରସି। ଇ ଆଗେ ବସିଥିସି ବୋଲଛ, ତଲର୍ ସେ ପ୍ୟାଡେଲ୍କେ ନେଇ କେଁ ସେଟାକେ ମାରିଦେବା ବେଲେ ସୂତା ଛିଟୁଥିବା ନ, ସୂତା ଥିଲେ ଆର୍ କରିପାରବ କାମ୍ କହ? ଛୁଆମାନେ ଥିଲେ ତୋର୍ କୁଲେ ବସ୍ମି ବଲବା ବେଲେ ଏନ୍ତା ଫଟଫଟ ହିଁ କରସି ସେ। ତ ସେ ପଢ଼ି ଯାଇଛେ, ତାପରେ ଏଇଟା ମୋର୍ କାମ୍ ଧନ୍ଦା ବି ହଉଛେ। ଆଉ ଚିଞ୍ଚଡ଼ା ତରକାରୀ ବି ସାଡ଼େ ହେଇଗଲାନ, ଆଉ ତାର୍ ମା ଭାତ୍ ବୁତା ଛାନବେନ। ଏବେ ହେନ୍ତା କରୁଛୁଁ, ସେମାନେ ରନ୍ଧା ରୁନ୍ଧି କଲେ ନାଇଁ କେଁ, ତାପରେ ମୁଇଁ ଇଟା ଟିକେ ନୂଆଖାଇ ଲାଗି ଇଆଡ଼େ ଟିକେ ସଫା ସୁତରା କରମି ବୋଲିକରି ମୁଇଁ ଭାବୁଛେଁ। ତ ଦେଖୁଁ କାଣା ହଉଛେ ଯେ। ତ ଇଟା ଦେଖୁନ୍, ମୋର୍ ସିଲା ବି ହେଇଗଲାନ ଅଧାତି। ଆଉ ତାମାନେ ସିଲେଇ ଦେମି। ଆଉ ଶାଢ଼ୀ ବି ଆଇଛେ କିନି, ଶାଢ଼ୀରେ ଫଲ୍ ଲଗାବାର୍ ଅଛେ, ଯେନ୍ଟା କି ମତେ ଘିନବାର୍ ଅଛେ ଫଲ୍, ତ ହେଥିର୍ ଲାଗି ନାଇଁ ଘିନବାର୍ ଦେଲି। ତ ଶାଢ଼ୀର ଯଦି ଫଲ୍ ମୁଇଁ ଘିନମି ନିକେଁ ଲଗାମି, ନାଇଁ ହେଲେ ତ ସେ ନୂଆଖାଇ ବାହାରେ ଯାଇକି ଦେମି ଶାଢ଼ୀ। ଆଉ ଦେଖ୍ମି ଚେଷ୍ଟା କରି, ଯଦି ଘିନି ଘୁନା ଆନି ଯଦି ପାରମି ବଲେ ସିଲାମି। ଆଉ ଇଟା ଦେଖୁନ୍, ଇହାଦେ ତ କାମ୍ ଧନ୍ଦା ବହୁତ୍ଟେ ହେସି, ତ ହେଥିର୍ ଲାଗି ସିଲେଇ ବି ନାଇଁ ହୁଏ। ମେସିନ୍‌କେ ଖାପମି ବୋଲୁଛେଁ, ହେଲେ କିଏ ଗୁଟେ ଆନ୍ଲେ ନିକେଁ ଟିକେ ଫେରି ସିଲେଇବାର୍‌କେ ପଡୁଛେ। କିଏ ଗୁଟେ ମାରିଦିଅ ବଲେ ହେଲେ ନାଇଁ ମାରବ କେଁ? ତାପରେ ଯେ ଆଜି ଆମର୍‌ଟା ମାନେ ବି ସିଲାଲି, ଯେନ୍ଟା କି ଶାଢ଼ୀ, ନୂଆ ଶାଢ଼ୀ ମାନେ ବାହାର୍ କରିଛେଁ, କଟନ୍ ଶାଢ଼ୀ, ମିଲ୍କି ମା'ଟା ଗୁଟେ ଆଉ ମୋର୍‌ଟା ଗୁଟେ, ଦୁଇ ଲୋକର୍‌ଟା ଫେର୍ ମୁହଁ ବି ମାରି ଦେଇଛେଁ। ବ୍ଲାଉଜ୍ ଫେର୍ ସିଲାବାର୍ ଅଛେ ତାଲି, ତ ତାଙ୍କର୍ ମିଲ୍କିର ଜେଜେମା ଯେନ୍ଟା ମାମୁଁ ଘର, ତାଙ୍କର୍‌ଟା ବି ଟିକେ ସିଲେଇ ଦେସି ବ୍ଲାଉଜ୍, ଆଉ ତାଙ୍କର୍ ଭାଉଜର୍‌ଟା ଫେର୍ ସିଲାବି। ତ କପଡ଼ା ଆର୍ କୁପଡ଼ି ନାଇଁ ଆନବାର୍ ତାଲି, ସେଟା ପଛେ ଆନବ ମୁଇଁ ବୋଲୁଛେଁ, ନୂଆଖାଇ ପଛେ ଆନବ ଯେ ସିଲାମା। ଆଉ ମୋର୍ ଶାଢ଼ୀର ବି ବ୍ଲାଉଜ୍ ନାଇନ, ତ ଏଟା ବି ମୁଇଁ ସିଲାମି। ତ ଦେଖିଲେ ତ ନାନୀ ଇହାଚିନି ଆସୁଛନ୍, ଟିକେ ଗୋଡ଼୍ ଦିଶଲା। ମୁଇଁ ମୋର୍ ମେସିନ୍ ନିକେ ଏକା କ୍ୟାମେରାଟା କରିଦେଇଛେଁ। ଆଉ ଯଦି ଟିକେ ଡେଙ୍ଗା କରବ ନାଇଁ କେଁ, ତ ମେସିନ୍ ତଲକେ ନାଇଁ ଦିଶି, ଏନ୍ତା ନାଇଁ ଦିଶି, ତାମାନେ କ୍ଲିୟର୍ ସେ ଅଲଗା ଆଡ଼େ ଦିଶି ଯାଏସି। ତ ଏଇଟା ଦେଖୁନ୍, ଯେନ୍ଟା ପହେଲାଟା ଆମର୍ ଅଛେ ନାଇଁ କେଁ, ଦୁଇଟା ଭି ପଟି ହେଇଗଲା। ତ ପହେଲା ଭି ପଟିକେ ନାଇଁ କେଁ, ଯେନ୍ଟା ତେର୍ଛା କୁନିଆ ଟାଇପ୍‌ର, ହେଟାକେ ମତେ ବଟମ୍ ସାଇଡ଼୍‌ରେ ଲଗାବାର୍ ଅଛେ ଦେଖୁନ୍। ତ ଏଇଟା ଦେଖୁନ୍, ବଟମ୍ ସାଇଡ଼୍‌ରେ ମୁଇଁ ଗୁଟେ ପିସ୍‌କେ ଲଗେଇଦେଲି। ଆଉ ଏନ୍ତା ଲଗେଇଛେଁ, ତାପରେ ମୋର୍ କ୍ୟାମେରା ବି ତାପରେ ବନ୍ଦ ହେଇଯାଇଛେ। ମୁଇଁ ଜାନି ବି ନାଇଁ କି ଇଟା ଏନ୍ତା ବନ୍ଦ ହେଇଛେ ବୋଲିକରି। କିଏ ଗୁଟେ ଥିଲେ, ମୋର୍ ପୁଅ ଥିଲେ ନାଇଁ କେଁ, ବଡ଼ଟା କି, ବଡ଼ଟା, ସାନ୍‌ଟା ତ ନାଇଁ, ବଡ଼ଟା ଥିଲେ ହେଇଯାଏସି। ସେ ଟିକେ ଦେଖି ଦୁଖା କରି କରସି ଟିକେ ଭିଡ଼ିଓ, ତ ହେନ୍ତା। ତ ଇ ଲଗଉଛେ ବଲବ ଚିନ୍ତା ବସିଥିବ ହେଲେ ନାଇଁ ହେଇପାରେ। ତ ତାପରେ ଦେଖୁନ୍, ସେଟାକେ ପାରିକରି ଆଉ ଗୁଟେ ପିସ୍‌ଟା ଦେଖୁନ୍, ଯେନ୍ ଡବଲ୍ ଭି ପଟି କାଟିଛେଁ, ହେଇଟାକେ ଦେଖୁନ୍, ହେଥି ଆଉ ଗୁଟେ ଥି ଜଏନ୍ କରିଦେମି। ଇଟାକେ ଯେନ୍ଟା କି କହେସନ୍ ମୂଷାକାନି ବ୍ଲାଉଜ୍। ତ ଇଟା ମୁଇଁ ଶିଖିଥିଲି ମିଲ୍କି ଜେଜେମାନୁ, ଯେନ୍ଟା କି ମୋର୍ ଦେଢ଼ ଶାଶୁନୁ ଶିଖିଥିଲି ଇ ମୂଷାକାନି ବ୍ଲାଉଜ୍‌ଟା। ଆଉ ଯେନ୍ ମାନେ ଦେଖିବେ ନାଇଁ କେଁ ବ୍ଲାଉଜ୍‌କେ, ଟିକେ ଜାନି ନାଇଁ ପାରନ୍ କି ଇଟା କେନ୍ତା ହେଇଛି, କେନ୍ତା କରି ପିସ୍ ଲାଗିଛେ ବୋଲିକରି। ତ ଇଟା ଦେଖୁନ୍, ଉପର୍ ଆଡ଼ୁ ନେଇକରି ମଝିର୍ ପିସ୍‌ରେ ଥୁଇକରି ଦୁଇଟାକେ ଜଏନ୍ କରି ତାପରେ ଗୁଟେ ହୋଲ୍ ଟାଇପ୍‌ର ଇଟା ଦେଖୁନ୍ ହେଇଯିବା। ଆଉ ହେଟାକେ ଆଉ ଗୁଟେଟା ଦେଖୁନ୍ ଷ୍ଟିଚ୍ ଦେବେ। ତ ଏନ୍ତା କରିକରି ଗୁଟେ ହୋଲ୍ ଦେଖୁନ୍ ହେଇଗଲା। ସବୁ କପଡ଼ା ଭିତରେ ଭରି ଦେବେ ଆଉ ଉଲ୍ଟି ଇଟାକେ ସିଲାବେ। ତ ଇଟାକେ ଦେଖୁନ୍, ଇହାଚିନି ଘିଚ୍ମି ମୁଇଁ। ଦେଖ, ଘିଚି ଆନଲାକେ ଗୁଟେ ସାଇଡ଼୍‌ର ଯେନ୍ ବ୍ଲାଉଜ୍ ନାଇଁ କେଁ ଦେଖୁନ୍ ବାହାରି ପଡ଼ଲା। କିଏ ଗୁଟେ ଫୋନ୍ କରୁଛେ, ଦୁଇଥର ଫୋନ୍ କଲା। ତ ଇଟା ଦେଖୁନ୍ ବାହାରି ପଡ଼ଲା, ଆଉ ଇଟାକେ ଦେଖୁନ୍ ତାପରେ ଦବେଇ ସିଲେଇଟେ ମାରିଦେବେ। ତ ଏନ୍ତା ବ୍ଲାଉଜ୍ ପିନ୍ଧବ ନାଇଁ କେଁ ପୁରା ମସ୍ତ ହେସି ବି ଆଉ ଭଲ୍ ଲାଗ୍ସି ବି। ଆଉ ମୋର୍ ମା'କେ ନାଇଁ କେଁ ଏନ୍ତା ବ୍ଲାଉଜ୍ ହିଁ ପସନ୍ଦ, ଯେନ୍ଟା କି ତଲେ ପୁରା ଫିଟିଙ୍ଗ୍ ରହେବା। ଉପରକେ ଏବେ ଦେଖବେ କି ନୂଆ ବ୍ଲାଉଜ୍ ମାନେ ପୁରା ଉପରକେ ଉଠି ଆଉଛେ, ଯେନ୍ଟା କି ଭଲ୍ ନାଇଁ ଲାଗ୍ବାର୍ ପିନ୍ଧବାର୍ କେ। ତ ସିଲାଲାଟା ଦେଖୁନ୍, ହେଥିର୍ ଲାଗି ଲୋକ୍ ସିଲାଲାଟା ଟିକେ ପସନ୍ଦ କରସନ୍। ତ ଦେଖୁନ୍, ଏଇଟା କେନ୍ତା ବଢ଼ିଆ ସେ ମୋର୍ ଭି ପଟି ବସିଗଲା, କଲର୍ ବାଲା ଉପରେ ରହେଲା ଆଉ କଲା ବାଲା ତଲେ ରହେଲା। ଦେଖୁନ୍, ଖଇରିଆ କଲର୍ ଉପରେ ରହେଲା। ତ ଏନ୍ତା କରି ନାଇଁ କେଁ ମୁଇଁ ଇହାଚିନି ସବୁକେ ମୁଇଁ ବସେଇଦେମି, ତାପରେ ମୋର୍ ବ୍ଲାଉଜଟା ଆଜି ପୁରା କମ୍ପ୍ଲିଟ୍ କରିଦେମି। ଭାବୁଛେଁ ହେନ୍ତା କର୍ମି ବୋଲିକିରି, କେନ୍ତା ହେବା କି ଜାନେ। ଆଉ ଇଟା ଦେଖୁନ୍, ମୁଇଁ ଯାଇଥିଲି, ମୋର୍ ମୁଡ଼େ ଦେଖୁନ୍ ଚୁନ୍ ଚୁନା ବି ପଡ଼ିଛେ। ମୁଇଁ ଘସି ଯାଇଥିଲି ଚୁନ୍, ଯେନ୍ଟା କି ହାତ୍ ଚରବା କାଁ ବୋଲିକରି ଟିକେ ଦେଖି ଯାଇଥିଲି, ବାକି ନାଇଁ ତ ଚଲଲା, ନାଇଁ ତ ଚରି ଭଲ୍ ହେଇଛେ, ତାମାନେ ହାତ୍ ତେଲ୍ ଟିକେ ଦେଇକରି ଇଟା ମୁଇଁ ବସି ଯାଇଛେଁ ଫେରି। ତ ଭାବିଲି କି ଆର୍ ନାଇଁ ରଖେନ, ବ୍ଲାଉଜ୍‌କେ ପୁରା କମ୍ପ୍ଲିଟ୍ କରିଦେମି, ଆଉ ଯେ ଗଲାପଟିଟା ବି ଜଏନ୍ କରିଦେମି ବୋଲିକିରି। ଆଉ ଏଇଟା ଦେଖୁନ୍, ଗଲାପଟି କାଟିକରି ଏଇଟା ଫେର୍ ମୁଇଁ ଜଏନ୍ କରିଦଉଛେଁ। ଆଉ ଜଏନ୍ କରିଦେଲେ କାଣା ହେସି କି ରାତିକେ ଯଦି ବସିଥିବ, ଟିଭି ଟୁଭା ଦେଖବ କି କାଣା କରବ ବୋଇଲେ ବି ସେଟା ହେମ୍ କାଞ୍ଜ ବଟମ୍ କରି ହେଇଯାଏସି। ଆଉ ଏନ୍ତା ଗୁଟେ ଅଧେ ଆସିଲେ ନାଇଁ କେଁ କରି ହେସି। ମୁଇଁ ତ ଦେଇଦେଲିନ ଗୁଟେ କି ଯୁଡ଼େ ତାଙ୍କୁ, ଆଉ ଇଟା ଗୁଟେ ଯେନ୍ ଅଛେ ସେଟାକେ ମୁଇଁ ସିଲାବାର୍ ଥିଲା। ଆଉ ଯେନ୍ଟା କି କହେଲି, ନାନୀ ଘରେ ବି କପଡ଼ା ଆନିଛନ୍, ତ ତାଙ୍କରଟା ସେ ମୋର୍ ଭାଞ୍ଜି ଧରିକିରି ଗଲେ, ଯେନ୍ ରବିବାର୍ ଦିନ ଆସିଥିଲେ। ମୁଇଁ କହେଲି ତାହାଙ୍କୁ, ତମେ ନେଇକରି ଯ ଆର୍ ସିଲେଇ କରି ଆନବ। କାଟି ଦେଇଛେଁ, ସେଥିର ଗାଉନଟା ବି କଟା ହେଇଛେ, ବାକି ଅସ୍ତର୍ ନାଇଁ କଟା ହେଇ। ତ ହେଟା ସେମାନେ କାଟବେ ଆଉ ତାପରେ କରବେ। ତ ହେଥିରେ ବି ଟିକେ କାଣା କି ଟାଇମ୍ ଲାଗିଥିତା। ଗୁଟେ ପିସ୍ ନାଇଁ କଟା ହେଇଥାଇ, ଆର୍ ଗୁଟେ କଟା ହେଇଥିଲା, ତ ଟିକେ ଟାଇମ୍ ଲାଗିଥିତା, ଫେର୍ 2 ଦିନ୍ 3 ଦିନ୍ ଲାଗିଥିତା। ତ ହେଥିର୍ ଲାଗି ତମେ ନେଇଯାଅ କହିଲି ତାହାକୁ, ଆଉ କହିଦେଇଛେଁ। ଆଉ ଏଇଟା ଦେଖୁନ୍, ମୋର୍ ବ୍ଲାଉଜ୍ ହେଇଗଲା। ଆଉ ଇହାଚିନି ଆର୍ ନାଇଁ ସିଲେନ, ଟାଇମ୍ ବି ହେଲାନ, 2, 2:30 ବାଜିଲାନ। ତ ଆମକୁ ଫେର୍ ଖାଇବାର୍ ପିଇବାର୍ ମଜା ଘସା ଫେର୍ ସବୁ କରବାର୍ ଥିସି ନା, ହେଥିର୍ ଲାଗି ବି ନାଇଁ ହୋଇପାରେ ପାହି ପାହି। ମେସିନ୍ ଯଦି ଘରେ ଥିବା ତ ଏଇଟା କାମ୍ ବି ହେଇଯାଉଛେ ଆର୍ ଏଇଟା ବି ସରୁଛେ। ତ ଦୁଇ ଆଡ଼ୁ କାମ୍ ହଉଛେ କହ ତ। ତ ଏଇଟା ଦେଖୁନ୍, ବଢ଼ିଆ ଡିଜାଇନ୍ ସେ ବି ହେଇଗଲା, ଯେନ୍ଟା ଭି ପଟିର ଯେନ୍ କାଟଲି ନାଇଁ କେଁ, ବହୁତ ବଢ଼ିଆ ସେ ହେଲା। ତ ଚାଲୁନ୍, ମିଲ୍କି ଫେର୍ ଆସ୍ଲାନ, 12:30 ବାଜିଲାନ, ତ ସେ ପଲେଇ ଆସ୍ଲାନ ଘରକେ। ଆଉ ନାଇଁ କେଁ ମୁଇଁ ବ୍ଲାଉଜ୍ ସିଲେଇ ସାରିଲିନ, ଆଜି ଏକା ସିଲେଇ ଦେଲି। ଆଉ ତାର୍ ଭିତରେ ନାଇଁ କେଁ ଟିକେ ଟିକେ ଟାଇମ୍ ବାହାର କରି କରି ମୁଇଁ କେନ୍ତା ଚୁନ୍ ମାରି ଦେଇଛେଁ ଦେଖିବେ, ଆଉ ଲାଗ୍ବା କି ନାଇଁ ବୋଲିକି ଟିକେ ଟ୍ରାଏ କରିଛେଁ। ତ ବାକି ଦଗାଲ୍ କରୁଛେ, ହେଲେ କାଁ କରବ, ଚୋରି ଚୁରା ଦେଲେ ନି କେଁ ହାତ୍ ହୁତା, ମହା ମୁସ୍କିଲ୍ ଏ ତିହାର୍ ବାହାର ଦିନେ। ତ ମୁଇଁ ଇଟା ତେଲ୍ ଟିକେ ଲଗେଇଦେଲି, ଆଉ ଦେଖୁନ୍ ଶୁଖଲା କି ନି କେଁ ଟିକେ ଭଲ୍ ହେଇଛେ, ନାଇଁ ହେଲେ ପୁରା ଚମଡ଼ା ମାନେ ଲୁଚୁ କୁଚୁ ହେଇଯାଇଥିଲାନ। ତ ଖାଲି ଟିକେ ଦେଖିଲି ଲାଗୁଛେ କି ନାଇଁ ବୋଲିକିରି, ନାଇଁ ହେଲେ ଚୁନ୍ରେ ଟିକେ ଅଠା ଦେଲେ ନି କେଁ ଭଲ୍ସେ ଲାଗ୍ସି। ତ ଆମର୍ ସବୁ ସେ ଡିସେମ୍ବର ଯେ ମରା ହେଇଛେ କିନି, ତ ହେଥିର୍ ଲାଗି ନାଇଁ ଲାଗ୍ବାର୍। ଆଉ ସବୁ କାନ୍ଥ ମାନେ ପୁରା ଚିକନ୍ ଚିକନ୍ ହେଇଗଲାନ, ଯେନ୍ଟା କି ଆର୍ କଲର୍ ଲାଗ୍ବାର ଇଏରେ ନାଇନ। ଏଠି ଖାଲି ଡିସେମ୍ବର ମରା ହେଲେ କି ଲାଗ୍ବା, ନାଇଁ ହେଲେ ନାଇଁ ଲାଗିପାରେ। ସବୁ କାନ୍ଥି ପୁରା ଆମର୍ ପ୍ଲେନ୍ ସଲ୍ଡି ଆସୁଛେ। ତ ଦେଖୁନ୍, ଚାଲୁନ୍ ଖାଇ ଖୁଆ ଯିମାନ, ଟାଇମ୍ ହେଇଗଲାନ, 2 ବାଜଲାନ। ଆଉ ଲାଇଟ୍ ଯାଇଥିଲା, ଆସ୍ଲାନ ଅଧା ଘଣ୍ଟା ବାଗିର୍ ହେଲା, ଆସିଛେ ଲାଇଟ୍। ତ ଯେନ୍ତା ମୋର୍ ଘର୍ ଦୁଆର୍ ପଡ଼ିଥିଲା, ଲାଇଟ୍ ଗଲା କେନେ କେଁ ହେନ୍ତା ହେଇଛେ, 9 ବଜେରୁ ଲାଇଟ୍ ପଲେଇଗଲା କିନି, ତ ହେଥିର୍ ଲାଗି ହେନ୍ତା ହେଇଛେ। ଚାଲୁନ୍ ଖୁଆ ପିଆ ଆମର୍ ଆରମ୍ଭ କରସୁଁ ଆମେ। ତ ଇଟା ଦେଖୁନ୍ 2:30 ବାଜଲାନ, ଆର୍ ଦେଖୁନ୍ ଟିକେ ଟିକେ ନ ମୁଇଁ ଚୁନ୍ ଘଷି ଦେଇଛେଁ। ଆର୍ ହେନ୍ତେ ତ ନାଇଁ ଦିଶବାର୍, କ୍ୟାମେରା ଲାଗି ଟିକେ ଖରା ବି ପାଉଛେ ଇଠାନେ। ତ ଖରା ହେଲେ ଟିକେ ନାଇଁ ଦିଶେ। ଦେଖୁନ୍ ଇଟା ମାନେ ସବୁ କିନି କେଁ ଘଷି ଦେଇଛେଁ। ବାକି ତେଲ୍ ଆଗରୁ ଦେଲି, ତାପରେ ପଛେ ବି ମୁଇଁ ତେଲ୍ ଦେଇଛେଁ। ନାଇଁ ହେଲେ ତ ଜଲ୍ଦି ମୋର୍ ହାତ୍ ତ ଟିକେ ଜଲ୍ଦି ଚର୍ସି, କାଏଁଥିର୍ ଲାଗି ଛୁଆ ବେଲେ ମୁଇଁ ଖେଲି ଦଉଥିଲି କିନି ଚୁନ୍, ତ ହେଥିର୍ ଲାଗି ଜାନିଛେଁ କି ମୋର୍ ହାତ୍ ଟିକେ ଚର୍ସି ବୋଲିକରି। ତ ଦେଖୁନ୍ ପୁରା 2:30 ବାଜଲାନ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଯେନ୍ଟା କି ସବୁ କଭର୍ ମାନେ ଛଡ଼େଇଥିଲି, ଆଉ 2 ଦିନ୍ ହେଲାନ ଲଗଉ ବି ନାଇଁ ଥାଇ, ହେନ୍ତା ଥିଲା ଗଦି, ତ ଇଟା ମୁଇଁ ଲଗେଇ ପକଉଛେଁ। ଆଉ ଇଟା କୁବି କୁବା ବାହାର କରାହେଇଛେ, ତରକାରୀ ରନ୍ଧା ହେବା, ଅଟା ଉଟି ବି ଚିଟକା ହେଇଛେ, କିଛି ନାଇଁ କରବା ତେଲି କରାହେବା। ତ ଇଟା ଦେଖୁନ୍ ଆଗୁ ପହେଲା ମୁଇଁ ଗଦିର କଭର୍କେ ଲଗେଇ ଦଉଛେଁ। ଆଉ ଇନେ ସବୁବେଲେ ବସୁଛନ୍ ଆସ୍ଲେ ଲୋକ୍ କିନି, ତ ହେଥିର୍ ଲାଗି ନାଇଁ ପକାଲେ ବି ଭଲ୍ ନାଇଁ ଲାଗେ। ଆର୍ ଖାଲି ଗଦି ଥିବା ବେଲେ ବି ଭଲ୍ ନାଇଁ ଲାଗେ, ଗଦିକେ ଛଡ଼େଇ ଥୁଡ଼ି ନା ହେବା କାନି ହୁଏ, ତ ମଇଲା ହେଇଗଲେ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ହେଥିର୍ ଲାଗି ତାର୍ କଭର୍କେ ଜଲ୍ଦି ଟିକେ ମତେ ଲଗାବାର୍ ଥିସି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ ଆଉ ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ ଆଉ ଟିକେ ଫୁଲ୍ ୱାଚ୍ କରବେ ମୋର୍ ଭିଡ଼ିଓକେ, ଆପଣମାନଙ୍କର ଟିକେ ଭଲ୍ ପାଇବାର୍ ଦେବେ। ତ ଚାଲୁନ୍, ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।